ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଏଟା ହଉଛେ ଦୀପାବଳି ଦିନର ସକାଲର ଭିଡିଓ ଏ, ମାନେ ସୋମବାର ଦିନର। ଏଟା ଅବିଜ୍ଞା ଉଠିଗଲାନ। ତାପରେ ଦେଖୁନ୍, ମୁଇଁ ଏଟା ଇଟଲି ବନାମି, ବିରି ଚାଉଲ ବୁତରେଇଥିଲି ଆଉ ବାଟି ଦେଲି। ଆଉ ତାପରେ ଏଟା ମୁଇଁ ରାତୁ ସେ ବୁଡ୍ ଦାଇଲକେ ବି ବୁତରେଇ ଦେଇଥିଲି ଟିକେ ଭାଜି କରି। ଆଉ ଏଟା ଇନଷ୍ଟାଣ୍ଟ ଇଟଲି ବନାମି, ମାନେ ଆମେ ରାତି ସେ ପିଠଉକେ ମୁଇଁ ଆଘୁ ହେନ୍ତା କରେ ରଖେଁ ଯେ ସେ ସକାଲକେ ଫୁଲି ଯାଏ, ଯେ ହେଟା ଖରା ମାସେ ହେନ୍ତା ହେସି। ଗରମର ଲାଗି ସେ ଇଟଲିଟା, ସରି, ପିଠଉଟା ଫରମେଣ୍ଟ ହେଇକି ଫୁଲି ଯାଏସି ବେଲେ ବହୁତ ସଫ୍ଟ ହେସି। ଆଉ ଇହାଦେ ଟିକେ ଟିକେ ଥଣ୍ଡା ଲାଗି ବସଲାନ, ଫୁଲବା ନାଇଁ ଫୁଲେ ବୋଲିକରି ଏଟା ଡାଇରେକ୍ଟ ମୁଇଁ ସକାଲେ ନ ବାଟିଛେଁ ଦେଖୁନ୍। ଆରୁ ଏନ୍ତା ସାଙ୍ଗେ ସାଙ୍ଗେ ବି କରିପାରବେ। ଇନ ନୁନ୍ ଟିକେ ଦେଇଦେମି, ଇନୋ ଟିକେ ଦେଇଦେଲେ ସେଟା ସାଙ୍ଗେ ସାଙ୍ଗେ ଇନଷ୍ଟାଣ୍ଟ ବି କଲେ ସେଟା ମସ୍ତ ସଫ୍ଟ ହେସି ଆର୍ ଫୁଲି ଯାଏସି। ଆଉ ଟିକେ ଏନ୍ତା ଇନୋ ଦେବେ ଯେତେ ଲାଗ୍ବା, କିଛି ଖରାପ ବି ନାଇଁ କରେ ଦିହିକେ। ତାରେ ଭଲ୍ କରି ଫେଣ୍ଟି ଦେମି। ଦେଖୁନ୍, ନୁନ୍ ଟିକେ ଦେଇଦେମି। ଆଉ ଇନୋ ଦେବେ ବେଲେ ସୋଡ଼ା ନାଇଁ ଦେଲେ ବି ଚଲସି, ବାକି ମୁଇଁ ଜଷ୍ଟ ଥିପେ, ମୁଇଁ ତାର ଖାଲି ନାମକୁ ମାତ୍ର ଟିକେ ବେକିଂ ପାଉଡର ପକେଇଦେସି। ଆଉ ସିଆଡ଼େ ଇଟଲି ଛାଞ୍ଚକେ ବସେଇଦେଲିନ ମୁଇଁ ଧୁଇ କରି ଦେଖୁନ୍। ଆଉ ଟିକେ ମୁଇଁ ତାର ଇନୋ ଦେଇଦେମି, ପୁରା ସବୁ ନାଇଁ ଦିଏଁ, ଅଧା ଦେସି ମୁଇଁ। ଆଉ ଇଟା ପୁରା ଫ୍ଲପି ହେଇଯାଏସି, ଇନୋ ଟିକେ ଦେଇଦେଲେ ପୁରା ପିଠଉ ପୁରା ଉସାସ୍ ହେସି, ଫ୍ଲପି ହେସି, ବହୁତ ସୁନ୍ଦର ଇଟଲି ହେସି, ବହୁତ ସଫ୍ଟ ହେସି, ପୁରା ବହୁତ ବଢ଼ିଆ ଲାଗୁଥିଲା, ଭଲ୍ ପୁରା ବହୁତ ସଫ୍ଟ ହେଇଥିଲା। ଆଉ ଟିକେ ଭଲ୍ କରି ଫେଣ୍ଟି ଦେମି ପିଠଉକେ ଦେଖୁନ୍, ଆଉ ହେନ୍ତି ବହୁତ ସଫ୍ଟ ହେଇଯାଏସି ଇନୋ ଦେଲା ପରେ। ତାପରେ ଦେଖୁନ୍, ସେଟା ବି ଗରମ ହେଇଗଲାନ। ଇଟଲି ଛାଞ୍ଚ ଯେନ୍ ବସେଇଥିଲି, ସେନ ଦେଇଦେମି ପିଠଉ ମାନେ ଇଟଲି ଛାଞ୍ଚରେ ଆଉ ବସେଇଦେମି ଇଟଲିର ଲାଗି। ତେଲ୍ ଟିକେ ଟିକେ ମୁଇଁ ଦେଇ ଦେଇଛେଁ ଦେଖୁନ୍, ଜଷ୍ଟ ଟିକେ ଟିକେ ଖାଲି ସୁଆଁଲି ଦେଇଛେଁ। ଆଉ ତାର୍ ଉପରେ ଇଟଲି ପକେଇଦେମି, ବହୁତ ବଢ଼ିଆ ପଲେଇ ଆଏସି ଇଟା। ତାପରେ ଚଟନିର ଲାଗି ଦେଖୁନ୍ ରେଡି କରମି ବୁଡ୍ ଦାଇଲ୍ ଚଟନି। ଆଉ ଇଟାକେ ଭଲ୍ ଭାବେ ଧୁଇଦେମି, ଗ୍ରାଇଣ୍ଡରରେ ଦେଇଦେମି, ଆଉ ଇନ ଲେସୁନ୍, କଞ୍ଚା ମିର୍ଚା, ମେର୍ସିଙ୍ଘା ପତର୍ ଏନ୍ତା କରି ପକେଇଦେମି। ଆଉ ଧନିଆ ପତର୍ ଥିଲେ ବି ଧନିଆ ପତର୍ ଦେଇପାରବେ, ସରି। ଆଉ ଟମାଟର୍ ଗୁଟେ ଦେଇଦେମି। ମୋର୍ ମା ଦହି ବି ଦଉଥିଲେ, ବଢ଼ିଆ ଲାଗୁଥିଲା। ଟମାଟର୍ ଜାଗାରେ ଦହି ଦଉଥିଲେ, ଭଲ୍ ଲାଗୁଥିଲା। ଛୋଟେ କଞ୍ଚା ମିର୍ଚାଟା ଦେଇ ଦେଇଛେଁ ଦେଖୁନ୍, ଆଉ ନୁନ୍ ଦେଇଦେମି ଯେତେ ଲାଗ୍ବା, ଆଉ ସେଟାକେ ଗ୍ରାଇଣ୍ଡିଙ୍ଗ କରିଦେମି, ଆଉ ପଛେ ପରଝନାଟେ ଦେଇଦେମି। ଆଉ ଭଲ୍ ଲାଗୁଥିଲା ଚଟନି ବି। ଏନ ଇଟା ନଡ଼ିଆ ଥିଲେ ନଡ଼ିଆ ଦେଲେ ବି ଭଲ୍ ଲାଗ୍ସି। ତାପରେ ଦେଖୁନ୍, ମୁଇଁ ବାଟି କରି କାଢ଼ିଦେଲିନ ଚଟନିକେ। ଆଉ ସେନ ମାନେ ଯେତେ ମୁଟା ଦରକାର ମୁଟା କରବେ, ଯଦି ଟିକେ ବେଶୀ ମୁଟା ହେଇଥିବା, ପାନିଆ ଥିବା ବେଲେ ଟିକେ ପାଏନ୍ ଟିକେ ଦେଇକରି ପତଲା ବି କରିପାରବେ। ତାପରେ ଦେଖୁନ୍, ଇଟଲିକେ ଚେକ୍ କରିଦେ, କେତେ ସୁନ୍ଦର ଫୁଲିଛେ ଦେଖୁନ୍, ଆଉ ପୁରା ସଫ୍ଟ ହେଇଥିସି, ପୁରା ବଢ଼ିଆ ହେଇଥିସି। ମାନେ ସେ ଦୁକାନର୍ ମିତାର୍ ଯେନ୍ତା ଆମେ ଘିନି କରି ଖାଏସୁଁ, ବଢ଼ିଆ ହେଇଥିସି। ପରଝନାଟେ ଦେଇଦେମି ଦେଖୁନ୍। ଆଉ ସିଆଡ଼େ ଇଟଲି ବସିଛେ ଫେର୍। ବେଶୀ କିଛି ନାଇଁ ଦେଇ, ପଞ୍ଚଫୁଟେନ୍ ଟିକେ, ସୁର୍ଷୋ ଆଉ ଟିକେ ଏନ୍ତା ଦେଇଦେଲି, ଆରୁ ମେର୍ସିଙ୍ଗା ପତର୍ ଆଉ ଲାଲ୍ ମିର୍ଚା, ଶୁଖା ମିର୍ଚା ଟିକେ ଦେଇଦେସି, ବେସ୍ ହେଲା। କାରଣ ଲେସୁନ୍ ତ ମୁଇଁ ବାଟ୍ଲା ବେଲେ ଦେଇଥିଲି ବେଲେ ନାଇଁ ଦେଲେ ବି ଚଲ୍ବା, ଦେଲେ ବି ଚଲ୍ବା, ଆପଣଙ୍କର ମାନେ ଇଚ୍ଛା ଅନୁସାରେ ଦେଇପାରବେ। ତାର୍ ଇଟଲି ମାନଙ୍କୁ ସବୁ କାଢ଼ିଦେମି। ଦେଖୁନ୍, ହେଇଗଲାନ। ବହୁତ ବଢ଼ିଆ ଉତ୍କୁତ୍ ହେଇଛେ, କେତେ ସଫ୍ଟ ହେଇଛେ ଦେଖୁନ୍। ତାପରେ ଇତାକର୍ ଲାଗି, ହଜବେଣ୍ଡ ଲାଗି ବାଢ଼ିଦେମି, ସେ ଡ୍ୟୁଟି ଯିବେ ଖାଇକରି। କାଲି ଅଭିଜ୍ଞାନକେ ଛାଡ଼ି ଯିବାର ଅଛେ ସକାଲେ। ଏଟା ବାବୁ ଆସିଥିଲା ଦେଖୁନ୍, ଖାଇବୁ କେଁ ବୋଲି ଖୁଆଲି, ଟିକେ ଟିକେ ଖାଉଥିଲା। କାଲି ଅଭିଜ୍ଞାନକେ ସକାଲୁ ଆନିଦେବ ବୋଲିଥିଲେ ସ୍କୁଲ ବାଲେ, ବେଲେ ଛାଡ଼ି ଯିବାର ଅଛି ବେଲେ ନା, ଆଇଜି ତାର୍ ବାପା ଡ୍ୟୁଟି କରିଦଉଛନ୍ ଛୁଟି ଦିନ, କାଲିରଟା ଟିକେ କରିଦଉଛନ୍। ଆଉ ଇଟାକେ ଦେଖୁନ୍, କାମ କରା ସବୁ ଇହାଦେ କାମ କରିଦେବା ପୁରା ଘାକେ ବଲବେ। ଜେଡ଼େ ଝାଡ଼ୁ ଧରସି ଯେ ଫେର୍ କାଣା ଗୁଟେ ଦେଖଲା। ଚଟିଆ, ତାର୍ ବାପା ଖାଇକିରି ଗଲେନ। ତାପରେ ଦେଖୁନ୍, ମୁଇଁ ଆଉ ଝାଡ଼ୁ ପୋଛା ଡେଲିଟା ଡେଲି ନାଇଁ ଦେଖେଇନ। ଦେଖୁନ୍, ତାପରେ ମୁଇଁ ସିଧା ଗାଧି କରି ପୂଜା ପାଠ କରିଦେଲି ଆଉ ସିଧା ରାନ୍ଧଲାଟା ବି ଆଉ ନାଇଁ ଦେଖେଇ। ଅଭିଜ୍ଞାନ କିନି କାଲି ନାଇଁ ଖାଇଥାଇ ନା, ସନ୍ଧ୍ୟାରେ ଆସଲା ବେଲେ ତାହାକେ ଏଇଟା ବହୁତ ପସନ୍ଦ ଏ ପନିର ରାଇସ୍ ବିରିୟାନୀ। ମୁଇଁ ତାର୍ ଯେନ୍ କହିଥିଲି ବେଲେ ତାର୍ ଲାଗି ବନେଇ ଦେଇଥିଲି ଅଭିଜ୍ଞାନର ଲାଗି, ଆଉ ଦୁହି ବାପ ଏଟା ଖାଇଲେ। ମୁଇଁ ମୋର୍ ଲାଗି ପଖାଳ ଟିକେ ମତେ ମନ୍ ଲାଗୁଥିଲା, ମୁଇଁ କରିଥିଲି। ତାପରେ ଏଟା ଅଭିଜ୍ଞାନ ତାର୍ ବାପାର୍ ସାଙ୍ଗେ ବାହାରି ଗଲା ଫଟକା ଘିନବାର୍କେ। ଦେଖୁନ୍, ଏଇଟା ଦିପହର ଟାଇମ୍ ଏ, 3 ବାଜିଗଲାନ, ତାର୍ ବାପା ସାଙ୍ଗେ ଗଲାନ ଫଟକା ଘିନବାର୍କେ। ଆଡ଼େ ଛୁଆମାନେ ଫୁଟଉଥିଲେ, ଏତ୍କି ବେଲେ ଷ୍ଟାର୍ଟ କରିଦେଇଥିଲେ। ଏମାନେ ତ ପୁରା କାଲିଠୁ ନ ଫୁଟଉଛନ୍, ଆଗର୍ ଦିନୁ ସେ ଛୁଆମାନେ ଏଇଟା ଫୁଟଉଥିଲେ, ଦେଖୁନ୍ ରୁଡ଼େ। ତାପରେ ଏଇଟା କାବ୍ୟା ରଙ୍ଗୋଲି ତାକର୍ ଷ୍ଟାର୍ଟ କରିଦେଲେନ ଦେବାର୍। ଦେଖୁନ୍ କେତେ ସୁନ୍ଦର ଦେଇଛନ୍। ଇଟା 4 ବାଜି ଯାଇଥିଲାନ ବୋଧହୁଏ ଏତେବେଲେ। ଇଟା ଦେଖୁନ୍ କେତେ ସୁନ୍ଦର ରଙ୍ଗୋଲି ମାନେ ଦଉଛନ୍। ତାପରେ ମୁଇଁ ବି ସବୁ କ୍ଲିନ୍ କରିଦେଲିନ, ବାସନ ଫାସନ। ଆଉ ମୁଇଁ ଏଇଟା ନା ଚନା ବୁତରେଇଥିଲି, ଆମେ ରାତି ଟିକେ ଆମର ପ୍ରୋଗ୍ରାମ ଅଛେ, ସଭେ ଏକେ ସାରି ଖାଏମୁ ବୋଲିକରି, ବେଲେ ସଭେ ଗୁଟେ ଗୁଟେ ଆଇଟମ୍ କରମୁ ବୋଲିକରି କଥା ହେଇଥିଲୁ। ବେଲେ ମୋର୍ ଭାଗେ ଚନା ତରକାରୀ, ମାନେ ମୁଇଁ କହିଥିଲି ବନାମି ବୋଲିକରି, ବେଲେ ମୁଇଁ ଏଇଟା ଚନାକେ ବୁତରେଇଥିଲି, ଆଗରୁ ସେ ଏଇଟା ସିଟି ମାରିଦେମି ଆଉ ରଖିଦେମି। ଆଉ ତାପରେ ମୋର୍ ବି ଆଜି ବହୁତ କାମ ଅଛେ, ଏଇଟା ଫଟକା ମାନେ ଆନିଛନ୍ ଦେଖୁନ୍, ମୋର୍ ବି ଆଜି ବହୁତ କାମ ଅଛେ। ଲ୍ୟାବ୍କେ ଏଇଟା ବାହାରଲେ କି, ଇନ ଦେଖ, ଲ୍ୟାବ୍କେ ପଲେଇ ଆଇଲି ମୁଇଁ। ଇନ ରଙ୍ଗୋଲି ଫଙ୍ଗୋଲି କରିଦେଲି ଆଉ ପୂଜା ସାମାନ ସବୁ ଆନିକରି ଆସିଥିଲି, ସବୁ ରେଡି କରିଦେଲି ଇନ। ଆଉ ମୁଇଁ ଫେର୍ ଘରକେ ପଲାମି, ଘରେ ଫେର୍ ପୂଜା ପୂଜି କରମି। ବେଲେ ତାର୍ ବାପାଟା ସବୁ ରେଡି କରିଦେଲି ମୁଇଁ ପୂଜା ସାମାନ। ଆଉ ଏନ୍ତା ଏନ୍ତା କରବ, ମାନେ ସେ ତ ଜାନିଛନ୍, ସବୁ ରେଡି କରିଦେଲି ପୂଜା ସାମାନ, ରଙ୍ଗୋଲି ଦେଇଦେଲି ଇନ, ଦୀପ ମାନେ ବି ସବୁ ରେଡି କରିଦେଲି ଦେଖୁନ୍। ଆରୁ ମୁଇଁ ଇହାଦେ ଘରକେ ପଲେଇ ଆସ୍ମି, ଘରେ ପୂଜା କରମି। ତାପରେ ତାର୍ ବାପା ଇନ ପୂଜା କରି କରି ଘରକେ ଆସ୍ବେ। ଏ ବାବୁ ଆସିଥିଲା ଦେଖୁନ୍। ଆମେ ଘରକେ ପଲେଇ ଆସ୍ଲିନ ଦେଖୁନ୍। ମୁଇଁ ଟିକେ ମୁଇଁ ତାର୍ ମାନେ ରେଡି ହେଇଯିମି, ଟିକେ ଫ୍ରେଶ୍ ହେଇଯିମି ଆଉ ଘରେ ପୂଜା ପୂଜି କରିଦେମି। ଇଟା ଦେଖୁନ୍, ମୋର୍ ଦଶରା ମାସେ ଇଟା ମୋର୍ ସାନ୍ ପିଉସୀ ଝିଅ ମତେ ଦେଇଥିଲେ, ମୁଇଁ ଭାଇଜୁତିଆ କରସି ଯେ। ମୋର୍ ଦଶରା ମାସର୍ ଶାଢ଼ୀ ମାନେ ବି ମୁଇଁ ନାଇଁ ଦେଖେଇନ ଆପଣଙ୍କୁ, ଇ ଭିଡିଓରେ ହିଁ ଦେଖେଇ ଦଉଛେନ ଦେଖୁନ୍। ଇଟା ଗୁଟେ ମୋର୍ ସାନ୍ ପିଉସୀ ଝିଅ ମତେ ଦେଇଥିଲେ, ଭାବିଛେ କି ଇ ଶାଢ଼ୀ ଇହାଦେ ପିନ୍ଧିଦେମି, ନୂଆଟା ଗୁଟେ ତ ଅଛି ଆଉ ପୂଜା କରମି ବୋଲି। ଆଉ ଇଟା ମୋର୍ ବଡ଼୍ କାକା ଖୁଡ଼ି ଘରେ ଦେଇଥିଲେ ଦେଖୁନ୍। ଇଟା ବି ଭଲ୍ ରାଧାର ଭଲ୍ କଟନ୍ ଶାଢ଼ୀଟେ ଦେଖୁନ୍। ର କାଢୁଛେ ମୁଇଁ, ଗୁଟେ ହାତେ ମୋବାଇଲ୍ ଧରିଛେ, ଗୁଟେ ହାତେ କାଢୁଛେ ତ। ଦେଖୁନ୍, ଇଟା ଏନ୍ତା ଅଛେ, ପ୍ରିଣ୍ଟ ଅଛେ ଦେଖୁନ୍, ଭଲ୍ ଲାଗୁଛେ, ଡାର୍କ ବାଇଗଣୀ କଲର୍ର। ତାପରେ ମୋର୍ ଦାଦା ଯେନ୍ଟା ମତେ ଦେଇଥିଲେ, ମାନେ ପଇସା ଦେଇଥିଲେ, ମୁଇଁ ଘିନିଥିଲି ସମ୍ବଲପୁରୀ ଶାଢ଼ୀ ଦେଖୁନ୍। ମୁଇଁ ଇନ ଘିନିଥିଲି ପଦମପୁରରେ, ଅସିତ୍ ମେହେର ବୋଲି ୟୁଟ୍ୟୁବରେ ଛାଡ଼ସନ୍ ଗୁଟେ, ଦେଖିଥିବେ, ବଢ଼ିଆ ବଢ଼ିଆ ଶାଢ଼ୀ ମାନେ ତାକର୍ ଡିଜାଇନଟା ମାନେ ଥିସି। ଇଟା ଦେଖୁନ୍, ବହୁତଟେ ଶାଢ଼ୀ ବାଛଲି, ପହଲା ତ ପାଟ ଆନମି ବୋଲିଥିଲି, ଡ୍ରାଏ ୱାଶ୍ର ଲାଗି ମତେ ଟେନସନ୍ ଲାଗଲା ବେଲେ ପାଟ ଜାଗାରେ ଇ ଶାଢ଼ୀ ଆନଲି। କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରବେ। ଆଉ ହେଟା ଗୁଟେ ଶାଢ଼ୀ ଦେଖୁନ୍, ମୁଇଁ ପିନ୍ଧିଦେଲିନ। ଇ ତାର୍ ବ୍ଲାଉଜ୍ ବି ଥିଲା ବେଲେ ମୁଇଁ ଭାବଲି କି ତାର୍ ମ୍ୟାଚିଂ ବ୍ଲାଉଜ୍ ବି ଅଛେ, ପିନ୍ଧିଦେମି ବୋଲିକରି। ଆଉ ସେ ମୋର୍ ନୂଆ ସମ୍ବଲପୁରୀ ଶାଢ଼ୀ ଯଦି ହେବା ବେଲେ କାର୍ତ୍ତିକ ପୁନେଇରେ ପିନ୍ଧିମି, ବ୍ଲାଉଜ୍ ରେଡି ହେଇପାରବା ବେଲେ ଭାବିଛେଁ। ତାପରେ ମୁଇଁ ରେଡି ହେଇଗଲିନ ଦେଖୁନ୍, ପୂଜା ପାଠ କରିଦେମି ମୁଇଁ ଘରେ। ଲକ୍ଷ୍ମୀ ପୂଜା କରସୁଁ ଆମେ, ବେଲେ ସମସ୍ତେ କରସନ୍। ଦେଖୁନ୍, ମୁଇଁ ମୋର୍ ପୂଜା ବି ସରିଗଲାନ, ଘରେ ପୂଜା କରିଦେଲିନ ଦେଖୁନ୍। ତାପରେ ଇହାଦେ ଦୀପ ମାନେ ମୁଇଁ ସବୁଆଡ଼େ ଦେଇଦେମି। ତାପରେ ତଲକେ ଯିମା, ଫଟକା ଫୁଟକି ଗୁଟେ ଯୁଡ଼େ ଫୁଟଉଥିମା, ତାପରେ ତାର୍ ବାପା ଆସ୍ବେ, ଫେର୍ ଫୁଟା ଫୁଟି କର୍ମା। ଦେଖୁନ୍, ମୁଇଁ ସବୁଆଡ଼େ ଦୀପ ଦେଇନ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ରଙ୍ଗୋଲି ମସ୍ତ ହେଇଛେ ପୁରା, ବହୁତ ସୁନ୍ଦର ଦିଶୁଛେ ଦେଖୁନ୍। ତାପରେ ଦେଖୁନ୍, ଦୀପ ମାନେ ମୁଇଁ ଦେଇଦେଲିନ, ଆଉ ଲିଚୁ ଲାଇଟ୍ ତ ପୁରା ଲଗେଇଦେଲିନ, କେଭୁ ସେ ଲଗେଇଦେଲିନ ସବୁଆଡ଼େ। ଦୀପ ମାନେ ବି ମୁଇଁ ଦେଖୁନ୍ ବେଲକୋନିରେ ସବୁଆଡ଼େ ଦେଇ ଦେଇଛେଁ। ତାପରେ ମୁଇଁ ଇହାଦେ ଚନା ତରକାରୀ ଟିକେ ରେଡି କରିଦେସି ପହଲା ବଏଲି, ଆରୁ ତାରପରେ ମୁଇଁ ତଲକେ ଯିମି। ଦେଖୁନ୍, ଚନା ପୁରା ବଢ଼ିଆ, ପୁରା ମସ୍ତ ସିଝିଥିଲା, ମାନେ ଟିକେ ସୋଢ଼ା ଦେଇଥିଲି। ସିଝାଲା ବେଲେ କିନି ବିଲି ବିଲି ଯାଇଥିଲା ଅଧା ଗୁଟେ ଗୁଟେ ବେଲେ ତାର୍ ଝୋଲ୍ଟା ଗାଢ଼ା ହେସି ଆଉ ଭଲ୍ ଲାଗ୍ସି। ଆଉ ବହୁତ୍ ପୁରା ମୋଟା ହେଇଥିଲା, ଯେନ୍ତା ଚାଟ୍ରଟା ନାଇଁ ହେସି କେଁ, ହେନ୍ତା ବସି ବି ଯାଇଥିଲା। ବେଲେ ମୁଇଁ ହେନ ଫେର୍ ପାଏନ୍ ପୁନି ଧୁଇ ଧୁଆ କରି ଦେସି। ଆଉ ଚନା ଭଲ୍ ଲାଗୁଥିଲା ବଲସନ୍ ସମସ୍ତେ ବି, ବେଲେ ଭଲ୍ ଲାଗ୍ସି ମତେ। ଗୁଟେ ଜିନିଷ୍ଟେ କରବ, ସମକିର୍ ଲାଗି ଭଲ୍ ଲାଗଲେ ଭଲ୍ ଲାଗ୍ସି। ତାପରେ ଦେଖୁନ୍, ମୁଇଁ ଟିକେ ବେଶୀ ଜାଗା, ବେଶୀ ଚନା ଏ ବୋଲିକରି ମୁଇଁ ବଡ଼୍ ଡାଲିଆ ଗୁଟେରେ ଏଇଟା ମୁଇଁ ରାନ୍ଧୁଛେଁ ଦେଖୁନ୍। ଆଉ ସେନ ମସଲା ବି ମୁଇଁ ସେ ବନି ଟିକେ ବାଟି ଦେଇଥିସି, ଜାର୍ ନ ଯାହା ବାଟିଥିସି ସବୁ ଦେଇଦେସି। ବେଶୀ ଚନା ଅଛେ ତ ଯେନ୍ତା ଲାଗ୍ବା ବୋଲିକରି। ଫେର୍ ମସଲାକେ ମୁଇଁ ଭଲ୍ ଭାବେ ଭାଜିଦେମି। ଦେଖୁନ୍, ଯେନ୍ତା ତେଲ୍ ଟିକେ ଉପରକେ ଆଏଲା, ମୁଇଁ ତାର୍ ହେବା ଭାଜି ହେଇକରି ମସଲା। ତାପରେ ଏନା ଜଷ୍ଟ ଟିକେ ମୁଇଁ ତାର୍ ମିଟ୍ ମସଲା ମୁଇଁ ଦେଇଦେଲି ଏଭରେଷ୍ଟର, ଜଷ୍ଟ ଟିକେ ବାସ୍ନା ଦେବା ବୋଲିକରି। ତାପରେ ଦେଖୁନ୍ କେନ୍ତା ବସିଯାଇଛେ ଆଉ ପୁରା କେନ୍ତା ସିଝିଛେ ବଢ଼ିଆ ଚାଟ୍ ମୁଇଁ ତାର୍। ତାପରେ ମୁଇଁ ଆଉ ଟିକେ ପାଣି ଦେଇଦେମି। ଦେଖୁନ୍, ହେନ ହିଁ ଧୁଇ କରି ଦେଇଦେମି, ବନେ ଟିକେ ଦେଇଦେମି, ଯେନ୍ତା ଫୁଟବା ଫିର୍ ଟିକେ ନା, ଫୁଟବା ଫିର୍ ଭଲ୍ ଭାବେ। ହେଥିର ଲାଗି ଭଲ୍ କରି ମିକ୍ସ କରିଦେମି ମସଲା ସାଙ୍ଗେ ଚନାକେ। ଆଉ ମୁଇଁ ଇଟା ନା ସ୍ପିଡ୍ କରିଦେଇଛେଁ, ନାହେଲେ ମସଲାକେ ମୁଇଁ ଆଘେ ଭାଜିଛେଁ, ସାଙ୍ଗେ ସାଙ୍ଗେ ନାଇଁ ଦେଇଦେଇ। ତାପରେ ଦେଖୁନ୍, ଆଉ ଟିକେ ପାଣି ଦେଇଦେମି ଭଲ୍ ଭାବେ, ଯେନ୍ତା ଫୁଟିଯିବା ଏଟା। ଯେତେବେଲେ ପୁରା ଭଲ୍ ଭାବେ ଫୁଟିଯିବା, ତାପରେ ଏଟାକେ ବନ୍ଦ କରିଦେମି। ଦେଖୁନ୍, ଆମେମାନେ ସମସ୍ତେ ନା ଏନ୍ତା ରାତି ପ୍ରୋଗ୍ରାମ୍ କରିଥିଲୁ ଯେ ମୁଇଁ ଚନା ତରକାରୀ କରିଥିଲି, ଆଉ ଜଣେ କ୍ଷୀରି କରିଥିଲେ, ଆଉ ଜଣେ ପୁରୀ କରିଥିଲେ, ଆଉ ଜଣେ ରସବରା ଆଉ ଜିଲବି, ଆଉ ଜଣେ ବିରି ଚପ୍ କରିଥିଲେ। ଏନ୍ତା କରି କରି ବହୁତ ବଢ଼ିଆ ବିରି ଚପ୍, ପାପଡ଼ ଏନ୍ତା କରି କରି କରିଥିଲେ। ଏନ୍ତା କରି ସମସ୍ତେ ମାନେ ଆଇଟମ୍ ମାନେ ଗୁଟେ ଦୁଇଟା କି ଗୁଟେ ଏନ୍ତା କରି କରି ଆନିକରି ଗୁଟେ ଜାଗାରେ ଖାଇଥିସୁଁ। ପୁରା ପାର୍ଟି, ଦିୱାଲୀ ପାର୍ଟି ହେଇଯାଇଥିସି, ବଢ଼ିଆ ଲାଗ୍ସି। ତାପରେ ମୁଇଁ ପହଲା ଯାଏସି ଗୁଟେ ମିର୍ଚା ବମ୍ ଗୁଟେ ଆରୁ ଇଟା ଗଙ୍ଗା ଯମୁନା ବମ୍ଟେ ଛାଡ଼ମି ବୋଲିକରି ଯାଏସି ତଲକେ। ଫେର୍ ଆସିକରି ବମ୍ ଫୁଟକା ମାନେ ନେମି ନା ବଲସି। ଆଉ ଏଟା ତଲେ ଦେଖୁନ୍ କରୁଥିସନ୍ ଏଟା। ଆଉ ମୁଇଁ ମୋବାଇଲ୍ ଧରିଥିସି ବେଲେ ମୁଇଁ ଆଉ ସୁଟ୍ ନାଇଁ କରିନ ସେ ବମ୍ରଟା। ତାପରେ ଦେଖୁନ୍, ତଲେ କେଡ଼େ ବଡ଼ ରଙ୍ଗୋଲି ଦିଆହେଇଛେ, ଦେଖୁନ୍ କେତେ ସୁନ୍ଦର। ଆଉ ଏଟା ଇତି କାଟିଛନ୍, ଦେଖୁନ୍ ତାକର୍ ପଟିକୋରେ କେତେ ସୁନ୍ଦର ଦିଶୁଛେ ନା। ସମସ୍ତେ ବହୁତ ବଢ଼ିଆ ବଢ଼ିଆ କାଟିଥିସନ୍ ଦେଖୁନ୍। ଆଉ ଏଟା ଆମର୍ ଘର୍ ବାଟେ, ଏଟା ଦେଖୁନ୍ କେତେ ସୁନ୍ଦର କଲସ୍ ବସାହେଇଛେ, ବଡ଼ଟେ ରଙ୍ଗୋଲି ଅଛେ। ଆଉ ଏଟା ଫଟକା, ଏଟା ଅଭିଜ୍ଞାନ ଏଟା ଫୁଟୁଥିଲା ବି। ତାରେ କାବ୍ୟା ଆଉ ଯଶୀ ଏଟା ଟିକେ ଡ୍ୟାନ୍ସ କର ବୋଲିଥିଲୁ, ଏଠି ବେଲେ କରୁଥିଲେ, ବହୁତ ବଢ଼ିଆ କରିଥିଲେ। ପଲିଆ, ପଲିଆ। ନା ଫାଟେ। ତାପରେ ଦେଖୁନ୍, ସବୁ ଜିନିଷ୍ ମାନେ ଆନି ଆସ୍ଲୁନ ଆମେ ଇନ୍କେ। କେତେଟା ଆଇଟମ୍ ହେଇଥିଲା ଦେଖୁନ୍, କ୍ଷୀରି, ପୁରୀ, ଚନା ତରକାରୀ, ବିରି ଚପ୍, ତାପରେ ରସବରା, ଜିଲବି, ପାପଡ଼। ଆଉ ସମସ୍ତେ ମାନେ କେତେ ବଢ଼ିଆ ଲାଗ୍ସି, ମାନେ ଥଣ୍ଡା ଥଣ୍ଡା ଲାଗୁଥିସି, ସବୁଆଡ଼େ ଲାଇଟ୍ ସଜା ହେଇଛେ, କେତେ ସୁନ୍ଦର ଦିଶଛେ। ତଲେ ପୁରା ପିକନିକ୍ ମିତାର୍ ଆମେ ସଭେ ପଟି ପୁଟା ସବୁ ପାରିକରି ବସିଛୁଁ, ସବୁ ଛୁଆମାନେ ସମସ୍ତେ ସମକିରି ଘରର୍ ଲୋକ୍, ଆଉ ମସ୍ତ ଇଟା ବସିକରି ଗୋଲ୍ ହେଇକରି ସଭେ ଖାଉଛୁଁ। ଦେଖୁନ୍ କେତେ ବଢ଼ିଆ ଲାଗଲା। ଆଉ ଏନ୍ତା ଏନ୍ଜୟ କରବା କଥା ସବୁ ଫେଷ୍ଟିଭାଲ୍କେ, ମାନେ ଯେନ୍ତା ମାନେ ଛୋଟ୍ ଆକାରୁ ହଉ କି ବଡ଼୍ ଆକାରୁ ହଉ, ସେଲିବ୍ରେଟ୍ କରବାର୍ କଥା ସମସ୍ତେ ମିଶିକରି। ଆପଣଙ୍କୁ ସବୁଆଡ଼ର୍ ସିନ୍ ଦେଖାମି ଭାଉଁରେ। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ, ସମସ୍ତେ ଆମେ ବସିଛୁଁ। ଦେଖୁନ୍ ଇନ ଏ ନାନୀ ଇଟା ଦଉଥିଲେ। ତାପରେ କେତେ ସୁନ୍ଦର ଦିଶୁଛେ ଦେଖୁନ୍, ଲାଇଟ୍ ସବୁଆଡ଼େ ଅଛେ, ଉପରୁ ଦେଖୁନ୍ କେତେ ସୁନ୍ଦର ସଜା ହେଇଛେ। ରାତି ଥଣ୍ଡା ଥଣ୍ଡା ଲାଗୁଛେ, ସଭେ ବସିଛୁ ପିକନିକ୍ ମିତାର୍, ବହୁତ ବଢ଼ିଆ ଲାଗୁଥିଲା। ଆଉ ଆମେ ମ୍ୟୁଜିକ୍ ବି ବଜେଇଥିଲୁ, ଭଲ୍ ଲାଗୁଥିଲା। କପିରାଇଟ୍ ଆଇବା ବୋଲି ମୁଇଁ ସେଟା ସାଉଣ୍ଡ କାଟି ଦେଇଛେଁ। ତାପରେ ସମସ୍ତେ ଇନ ଖାନା ପିନା କରସୁଁ ଦେଖୁନ୍। ତାପରେ ଯେ ଯାର୍ ଘରକେ ପଲେଇ ଆଏସୁଁ। ଗୁଡ୍ ନାଇଟ୍ ଫ୍ରେଣ୍ଡ, ଫିର୍ ଦେଖା ହେମା ସକାଲକେ। Good morning friend, once again। ଇଟା ଅଭିଜ୍ଞାନକେ ଆମେ ନେଇ ଛାଡୁଛୁଁ। ଦେଖୁନ୍, ସାଙ୍ଗେ ସାଙ୍ଗେ 5:30 ନ ପୁରା ବ୍ରଶ୍ ଟିକେ ଟିକେ କରିକିରି ବାହାରି ଗଲୁ। ବାଟେ ସୋର୍ ପାଇଲୁ ଯେ ଆଜି ବି ଛୁଟି ଆନାଉନ୍ସ କରିଛନ୍ ବୋଲିକିରି, ଆଗରୁ ସେ ଆମକୁ ମେସେଜ୍ ନାଇଁ କରି। ବେଲେ ଫେର୍ ମୋର୍ ଶାଶ୍ ଘର୍ ଗଲୁ, ଗାଧି ପାଧି କରି ଫେର୍ ତାହାକେ ଛାଡ଼ି ଆସ୍ଲୁ। I Hope ମୋର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗି, ଭଲ୍ ଲାଗିଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। Thanks for watching my video. ଫେର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। ଜୟ ଜଗନ୍ନାଥ।